ମକ୍ରଲ। କେ ଭାଇ, କି କାଲେ ନାଇଁ ଭାଇ, ଆଜି କେନ୍ତା କରି ସିରକଲାରେ ଆଇଲେ ବୋଲଛେ। ଏ ମା, ମୁଇଁ କାହିଁ ଯାସି ରେ ମା? କାହିଁ ଯିବେ ଦେଖ ତ ମାମୁ। କାହିଁ ଯିବୁ ରେ ମା? ଘର ଭିତରକେ ଯା ରେ ମା। ମୁଇଁ କାହିଁ ଆଇଛେ ତୁମେ ନାଇଁ ଜାନବା? ନାଇଁ ଲୋ। ଦେଖୁଛ ଆଜ୍ଞା, ନାଇଁ ପରେ ଜାନବାର। ଏ ମକ୍ର। କାଁ ହେଲା ଲୋ? ଯେନ୍ଟା ଆମର ଢୁଲିଆ ରାଧା ଆମର ଦୂତୀଙ୍କୁ ଆସିକିରି ଆମର କଳାର ସମ୍ମାନ ରଖିଛନ୍, ଯେନ୍ଟା କମିଟି ଆଜ୍ଞା ମାନେ, ସେ କମିଟି ଆଜ୍ଞାକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ମା ଦଶଭୂଜା ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୋଡ଼େ ରଖିଦେବ ବୋଲାନ୍ ଦେଖ ବାଇନ। ହରି ବୋଲ। ସେ କମିଟି ଆଜ୍ଞା ମାନଙ୍କର କମିଟି ସଲା ସମାତ ରହିଥାଉ ବୋଲାନ୍ ଦେଖ ବାଇନ। ହରି ବୋଲ। ଯାଇ ଗଲେ ବି ସର୍ବଶୁଭରେ ଯାଅ ବୋଲାନ୍ ଦେଖ ବାଇନ। ହରି ବୋଲ। ଆଉରି ବାରେ। ହରି ବୋଲ। ଏ କାହିଁ ଅଛି ନାଇଁ ଜାନୁଛ? ନାଇଁ ଲୋ। ହେ ତମ ନନି ପରେ କେନ୍ତା କେନ୍ତା ହେଇଛନ୍? କେନ୍ତା କେନ୍ତା ବୋଲେ ଜର ତପ ଟିକେ ହଉଥିଲା ଯେ ଛାଡ଼ଲା ନା ଗୋ ମାମୁ। ହେଟା ତ ସୁରପାନୁ ଯେନ୍ତା ତେତେଲ, ଆମୁଲ, ଆଚାର, ଚଟନି ଟିକେ ଧଇନୁ ଆର୍ ଆମର ମରନ ହରିଆର ସାଙ୍ଗେ ଆଇଛୁ। କାଁ କରବା ଲାଗି? ଚଟାବା ଲାଗି। କାଁ ବାଜି? ଟୁଣ ମୁଡ଼ ପରଛା ଲାଗବା। ଆର୍ କେନ୍ତା ଲାଗବା? ଲାଗବା। ତୋର ବୁଆ ଥୁତନା ଲାଗବା। ମା ପର ମଲ ମଲ ଉଘୁଡ଼ା। ମୁଇଁ ତ କହନି ନା ପରଛା ଲାଗବା ବୋଲିକିରି। ଆର୍ ତୁଇ କାଁ କାଜେ କହୁଥିସୁ? ତୋରଟା ନିକା ଟର୍ ବି କରେ। ଆର୍ ତୋରଟା ବେଲେ ଟର୍ କରସି। ଏ ଭଲ୍ ଲାଗ୍ସି, ଭଲ୍ ଲାଗ୍ସି। ହେନ୍ତା କେଁ? ହେଲେ ଗୁଟେ କଥା କାଣା ଜାନିଛ? କାଏଁ ନା? ଆର୍ ସରାବନ ଚରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲା। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମରି ଯାଉଥିସି ସବୁବେଲେ। କେତେବେଲେ ହେଲେ ଘା ମନେ ମାନେ ହେଇ ରହେତୁ ଗୋ। ହେଁ? ସୁଖ ଶାନ୍ତିରେ ରଖତୁ, ହସି ଗୁଲି କରି ରହେତୁ, ପାଞ୍ଚ ଲୋକ ନେ ମେସତୁ। ହେଁ? ତତେ ବନେ ବଲବେ ହେଟା କାଁ? ବନେ ନାଇଁ ବଲବାର, ତତେ ବନେ ବଲବେ। ମତେ ନାଇଁ ବନେ ବଲତି। ତମେ ବି ନାଇଁ କଣ ଉତ୍ପାତେ ମରି ଯାଉଛ କେତେବେଲେ ଖାଁ? ମାଝି ମନଷ ଯାହା ଘରେ ମଲ ତ ମଲ ଉତ୍ପାତେ ହେଇକରି, ହେଲେ ଇ ମିତା ମାର୍ସାତ ଘର ମାନକୁ ଆଇକରି ବି ଏନ୍ତା ଆସନ୍ କାଁ? ଛାଡ଼ ଲୋ, ଇତାକର କଥା ନି ଧରବ ହେନ୍ତା। ଆମେ ଯାଇପାର କାଇଁ ହେଇ ଦେସ ନା ରେ। ତତେ। ହେନ୍ତା ନାଇଁ ସେ, ଆର୍ ସରାବନ ଚରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲା। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଚ ବାସନା ତେଲ ମାରେ କର ମକର, ମକର, ମକର ମୋର ବୋଲା। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହେଲେ ଗୁଟେ କଥା କାଣା ଜାନିଛ? କାଏଁ ନା? କହେମି ତୋରେ ମକର। ବତା। ସତେ, ହେ। ତମକୁ ଦେଖିକରି ମତେ ଲୋଭ ଲାଗି ଯାଉଛେ ଲୋ। ଏ, କାଣା କେ ଲୁଭେ ହଉଛେ? କହେମି ତ। ତୋର ବୁଆ ଥୁତନା କେ? ମୁଇଁ ଖାଲି ଦେବା ଦେବୀ ରଖିଛେ, ଇମାନେ କାଁ ଦେବା ଦେବୀ ନାଇଁ ରଖି? ଇତାକର ଦେବା ଦେବୀ ଟିକେ ସୁରୁ ସୁରୁଟା, ଏଡ଼କି ଏଡ଼କିଟା। ଆର୍ ଆମରଟା? ଟିକେ ବଡ଼ ବଡ଼ଟା। କାଣା କେ କହୁଛେ ରେ ଦେବା ଦେବୀ ବଡ଼ ବଡ଼ଟା? କାଣା କେ କହୁଛନ୍ ଜାନିଛ? ସେ ମହାପୁରୁ ଥାପନା ନାଇଁ କରସନ୍ କାଁ ବୃକ୍ଷସ୍ଥଳ କିମ୍ବା ହଁ। ଗୋତର ମାନକୁ ଯେନ୍ କରସନ୍, ତିନ୍ ସିରିଆ କରି ଯେନ୍ ସିନ୍ଦୁର ମଖାସନ୍, ଯେନ୍ ପଥର ସ୍ଥାପନା କରସନ୍ ଯେନ୍। ଓହୋ, ସେ ପଥର କେ କହୁଛେ। ଓ, ହେ। ହେଟା କହୁଛନ୍, କେନ୍ଟା ବଡ଼ ହେଇଥିସି, କେନ୍ ମହାପ୍ରଭୁଙ୍କରଟା, ହଁ। କେନ୍ ପ୍ରଭୁଙ୍କରଟା ସାନ୍ ହେଇଥିସି, ହେ। ସେଟାକେ କହୁତନି ମା ମନସିଆ। ନି ଧରବ ତାକର କଥା। ହେନ୍ତା କାଏଁ? ଲଥାତୁର ଖାଉଟାଇ। ସତେ କେଁ? ହେଥିଲାଗି କହୁଛେଁ। ହଏ। ଆ ଲାଲ ଜର ଜର ସିନ୍ଦୁର ଟିକା ମୁଖେ ଯାଏ ମନି। ଆରା କରୁଥିଲ ଢଳିଆ କୁସା ଏବେ କରୁଛ ବେନି। ଆ ଲାଲ ଜର ଜର ସିନ୍ଦୁର ଟିକା ମୁଖେ ଯାଏ ମନି। ଆର କରୁଥିଲ ଢଳିଆ କୁସା ଏବେ କରୁଛ ବେନି। ଆର ବସ ତୁମର ଗାଇଥିବା ସୁଲକ୍ଷି ସତର ଲୋ ମକର, ମକର, ମକର ବୋଲେ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଗୁଟେ କଥା ମୁଇଁ ଦେଖମି ବୋଲୁଛେଁ। କାଣା ହେଲା? ଦେଖସି ତୋର। କାଣା ହେଲା କହ ତ, ପହଲା ନି ହଏ। ତୋର ସେଟା ଦେଖମା ବୋଲୁ। କାଣା ଦେଖମା ବୋଲୁଛେ? ତୋର ସେଟା। ସେଟା ବଏଲେ? ତୋର ପାଞ୍ଜମ। ପାଞ୍ଜମ ବଏଲେ କାଣା ଗୋ ସେଟା? ପାଞ୍ଜମ ବଏଲେ ନି ବୁଝବା। ହଁ, ହଁ। ସେ ଯେନ୍ ଖଲ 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 କରୁଛି। ତୁଇ ନି କହେବୁ ଇତା। ହେଟା ନାଇଁ ସେ। ଛମ୍ ଛମ୍ ଝମ୍ ଛମ୍ ଛମ୍ ଝମ୍ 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 ଛମ୍ ଛମ୍ ଝମ୍ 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 କରୁଥିସି ଯେନ୍। ଏ, ମୁଇଁ କାଁ ଜାନେ ରେ ମା? ହେଟା କାଣା ଜାନିଛ? ଆଗରୁ ଯେତେବେଲେ ମୋର୍ ମକର ଘର ସାଙ୍ଗେ ଆର୍ ଟିକେ ଛୁଟିଆ ଛୁଟିଆ ଥିଲୁ, ଆର୍ ଭେଟ୍ ପଡ଼ିଥିଲୁ, ସେ ଟାଇମରେ ଗୋ ମାମୁ ନାଇଁ କହନ ଚାଲି ଆଉଥିଲେ ମୋର୍ ମକର ନାଇଁ କହନ ଯେନ୍ ଆବାଜ ହଏ, ଯେନ୍ ସୁର ଶବଦ ହଏ ଯେ। ଆର୍ ବଲା ବୟସ ଅଛେ କାଏଁ ଦେ ନା ଗୋ? ଆର୍ ହେତ୍କି ବେଲେ ଚାଲୁଥିଲା ବି। ହଁ, ହେଲେ ଇହାଦେ କେନ୍ତା ଯେତେ ଚାଲଲେ ବି ଟିକେ ବି ଆବାଜ ନାଇଁ ହେବାର୍, ଖୁଲି ଦେଇଛନ୍ କାଁ ବୋଲଛେଁ। ଏବେ ଛୁଆ ପିଲାର ମା ହେଲା କି ନାଇଁ? ଆ ଦେଖ, ହିଟେଇ ଦେଇଛେ ଆର୍ ଆଇଛେ, ଜାନିଛ? କାଁ କଲା ଯେ ହିଟେଇଛ? ଆମର ନନି ଚୁନ୍ନିଟା ବଏଲେ କିନି ହେତିଲାଗି ପାଞ୍ଜଲ ହିଟେଇ ଦେଇଛେ ଆର୍ ଘରେ। ନାଇଁ, ଛାଡ଼ଲେ ନ, ଆମେ ନନି ଚୁନ୍ନି କବାର୍। ହେନ୍ତା କାଏଁ? ସତେ କାଏଁ? ହଏ। ହେତିଲାଗି ମୁଇଁ କହୁଛେଁ, ଆର୍ ଦିହିକେ ଜାନି ଟାନି ଟାନି ପାରଙ୍ଗ ତୋର ଶାଢ଼ୀ। ଆର୍ ପିନ୍ଧେଇଛ ଗଲା ଧୁତି ନାଇଁ ଦିଶୁଛେ ରେଡ଼ି। ଆର୍ ଦିହିକେ ଜାନି ଟାନି ଟାନି ପାରଙ୍ଗ ତୋର ଶାଢ଼ୀ। ଆର୍ ପିନ୍ଧେଇଛ ଏ ମକର ନାଇଁ ଦିଶୁଛେ ରେଡ଼ି। କେବେ ନାଇଁ କଲା ତୁମର লগର ଚପର ଲୋ ମକର, ମକର, ମକର ମୋର ବୋଲେ। ଆର୍ କେବେ ନାଇଁ କଲା ତୁମର লগର ଚପର ଲୋ ମକର, ମକର, ମକର ମୋର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ତୁଇ ନି ମରିକିରି କେନ୍ତା କରି ଜିଇଛୁ ଏତେ ତେଲୁଗୁ? ହଇ, ହଇ, କାଁ ବତିନି ତତେ? ମକର ଖିଜରିଟା, ଖିଜରିଟା, ମକର ଘରକେ ଗଲେ ଇଆଡୁ ସିଆଡୁ ହେବୁ ନାଇଁ ବଲଥିନି କି ନି? ମୁଇଁ ଜାନିଛେଁ ମକର ଖୁଜୁରିଟା। ହଏ, ତତେ ଖୁଜୁଛେ। ହଁ? ଖିଜୁଛେ, ହେନ୍ତା ହଉଛ ଯେ। ଖିଜୁଛେ? ହଏ। ମାରିଦେଲା। ଯା ଡାକି ଆନବୁ ଯା। ବୋଲେ ମୁଇଁ ଫେର୍ ଡାକି ଯିବି, ବୋଲେ ଆର୍ ଟିକେ ବନେ ଖିଜିବା। ହେନ୍ତା କା? ହଁ। ହେନ୍ତା ହେଲେ ତୁଇ ଥା, ମୁଇଁ ଡାକି ଆନୁଛେଁ। କାଥି ଲାଗି ଜାନିଛ? ତାକର ଘରକେ ଆଇଛୁଁ, ହେମାନେ ଯଦି ଟାଟ୍ ଦେଇକିରି ପଲାବେ, ଆମେ କାନେ ଦୁଃଖର ସୁଖର ହେମା। ଠିକ୍ କହୁଛ। ଏ ମକର, ଏ ଆସ ରେ ଆସ, ତାକର କଥା ନାଇଁ ଧରବ ନା ଗୋ। ହେନ୍ତାଟା, ମାଗୋ, ଇ ମାଇକିନାକେ ମାଇକିନା ବି ହେନ୍ତା ହସନ୍। ମୁଇଁ ନି ଜାନି ମା। ଆସ ଲୋ, ଆସ ନା, ମୋର ମୁଡ୍ ଖାଇବ। ମାଗୋ, କାହିଁ ସୁନ୍ତା ବହୁ। ଆଗୋ, ତିନ ଥର ବା। ତୁଇ ଯା ଡାକି ଆନବୁ ଯା। କାଁ ବୋଲମି? କାଁ ବୋଲବୁ? ମତର କନିଆ ବୋଲବୁ। ଏ! ଆଇଁ, ଆଇଁ। ମତର କନିଆ ପରେ ବୋଲି ଯିମି, ବୁଆ। କାସେ ବୋଲବୁ? ମତରକେ ଛାଡ଼ି ଦେମି ଆର୍ ଯା ହେବା ବୋଲମି। ଆର୍ କାହିଁ ଯେ ମୁଇଁ ଯେ ଛେଲ୍ ଚରେଇ ଯିମି? ଛେଲ୍ ଚରେଇ ଚୁରା ନି ରେ ମା। ଆଗୋ। ଭାତ ରାନ୍ଧବୁ। ତୁଇ ଡାକି ଆନବୁ ଯା। ଯଦି ଛିଁ ଛୁଆଁ ଦେଲୁ, ହଁ। ଖର୍ସି ପାନ୍ ପିଇବୁ, ତୁଲସୀ ପତର ପାନ୍ ଝିଟି ହେବୁ, ସାତ ଗଡୁ ତୁଲସୀ, ଖର୍ସି ପାନ୍ ପିଇବୁ, ଜାନିଛୁ? ବୁଆ ଗୋ, ଏଡ଼େ ସୁନ୍ଦରୀଟା ପାଇଲେ। ହଁ, ଡାକି ଆନବୁ ଯା, କେତେ କଥା କହୁଥିସୁ ଯେ। ଖର୍ସି ପାନ୍। ଯା ଡାକି ଆନବୁ ଯା। କାଁ ବୋଲମି? ମୈତ୍ର ଆସ ବୋଲବୁ। କାଁ ବୋଲବୁ? ନାଗ ହଗ ଆସ ବୋଲବୁ। ତୁଇ ଯେନ୍ ହିସାବରେ ଡାକୁଛୁ, ଇତାକେ କେ ତାହାକେ କହୁଛେ ବୋଲବେ। ଭାବ ଦେଇକିରି କହେବୁ, ନାଗ ହଗ, ହଗ ନାଗ, ନାଗ ହଗ, ହଗ ନାଗ, ଆସ ବୋଲବୁ ଯା। ନାଗ। ହେଇ, ନାଗ ହଗ ବଲଛେ, ହଗ ନାଗ ବୋଲବୁ। ଭାବରେ। ହଗ ନାଗ ବୋଲ। ଦେଖିଛୁ କାଁ? ଆଗୋ, ଇଟା କାହାକେ କହୁଥିବା ବୋଲୁଥିବା, ଛୁଆ ନା ଜାନିଛୁ? ସେ ଛୁଆ ନା ଧରିକି ଡାକବୁ। ବଡ଼ ନାଡୁ ଆର୍ ସାନ ନାଡୁ ବୋଲବୁ। ଆଗୋ ରାଜାର ମା ବୋଲ ନା ହେଲେ। ଲାଜାର ମା ବୋଲଛେ। ରାଜାର ମା ବୋଲ ତୁଇ। ଛି ରେ ମା, ମାରିଦେଲା। ଇ ବହୁଟୁରି କେନ୍ତା କରି ତାର ଘର୍ ତାନେ ଚଲୁଥିବା ଗୋ। ଆଏଁ? ହଗା ମାମୁଁ, ଶୁନ୍ ତ ଗୋ। ନାହେଲେ ମଞ୍ଜୁର ମା ବଲ ଦେବୁ, ସେ ଟୁକଲି ନା ଧରିକି ଡାକ। ରଞ୍ଜୁର ମା ନାଇଁ ଗୋ, ମଞ୍ଜୁର ମା। ନାଗ ହଗ ମଞ୍ଜୁର ମା ବଲବୁ। ଏକଚୁଆଲି ଉଷ ଜାନିଛୁ ଗୋ। ତୁଇ କାଁ କରି ପରର ମାଝି କନେ ହାତ ମାର ଖାଇବୁ ଯେ ଇଆଡ଼ା। ତୁଇ ତ ତୋର ମନଟା ଥିସି ଅଲଗା ଗୋ। ହଁ, ଏ ମକର ଛାଡ଼ ଲୋ, ତାକର କଥା ନାଇଁ ଧରବ। କାଲକେ ତୋତେ ତେଲ ନଦୀରେ ଉଲ୍ହେଇ ଦେମି। ଆଗ। କାଲକେ ତୋତେ। ନାଇଁ, କାଲ ମକର ହେଲେ ଗୁଟେ କଥା କାଣା ଜାନିଛ? କାଣା? ମତେ ଆର୍ ଗୁପା ଗୁଲା ନାଇଁ କହେଲ ଭାଇ, ଆର୍ କାଁ ହେଲା ଆଇଛ ଯେ ମତେ ଖୁଲା ଖୁଲି କରି କହିଦିଅ। ଏ ନାଇଁ ଖିଜବା ବେଲେ କହେମି। କହ, କହ। ଆଲୋ ଦୂତୀ କାଁ ବଇଲେ, ହେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। କହ, କହ। ହଇଲୋ ମତେ ପେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ଆଜି ମତେ ପେଶିଛନ୍ତି ନନ୍ଦ ନନ୍ଦନ। ହଁ, ହଁ। ଆର୍ ତୁମ ଠାରେ ତାଙ୍କର ବଳିଛି ମନ, ସେ ତ ପୁରୁଷ ଭ୍ରମର। ଆଇ କାଇନେ ତାମାନେ କହୁଛେ ନା, ମାରେ ପଟରେ ମରବ କେ ଯେ, ନା। ବୁଝିଲ କି ନି? ନାଇଁ ବୁଝ, ଆମେ ଏନ୍ତା କଥାବାର୍ତ୍ତା ମାନେ। ନାକେ ମାଇକିନାଟେ ହେଇଛେ ଗୋ, ଇଲି ଲି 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 ଚୁଟ ବୋଲେ ନି ବୁଝବା। ଡାଇରେକ୍ଟ କହିଲେ ବୁଝବେ। ଆଜି ଶ୍ରୀ ହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ଆଜି ଶ୍ରୀ ହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଏ ମା ରାଧିକା ବଇଲେ ବାଇକି ଗଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ? ଆରେ ରାଧିକା ବଇଲେ ବାଇକି ଗଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନିଆ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନିଆ ଭଣଜା। ଆଉ ତାଙ୍କ ନାମେ କଙ୍ଗୁନ। ଇଏ ମୋର ହୃଦୟ କମ୍ପନ ଗତି ଜାଣ ସଜନୀ ରେ ସଜନୀ। ଏ ମୋର ମତିରେ ଯାଏ ଶୁଣିଲ ମକର। ମର୍ ଗାଁ ଭଞ୍ଜାହାରୀ, ଭଞ୍ଜାହାରୀ କଥା ଶୁନଲ କାଁ ଗୋ ଟୁପି ବାଲା? ହଏ ଗାଁ? ତୁମର କାଁ ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା ବୋଲି କରି ତ ହେନ୍ତା ଲାଗୁଛେ। ହଁ ଭଞ୍ଜା। ହଁ। ହେତି ଲାଗି ତ କଥାରେ କହେସନ୍। କାଁ ବଲସନ୍? 100 ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁଇକିରି ପାନ୍ ପିଇବୁ ତାହା। କାଁ ହସି ଯେ ପାନ୍ ପିଇନେମା ଗୋ? ଦେଖୁଛ ଗୋ, କାଁ ହସି ଯାଏ, କାଁ ହସି ଯାଏ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁକ୍ ଦୁକ୍ କରସି। ଆର୍ କାଁ ହେସି? ନାଇଁ ଜୁଟଲାଟା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହେଥିଲେ ଛୁଆ ପିଲା ହେସନ୍। ଦେଖୁଛ ଗୋ, ଭଞ୍ଜା ବଛରା ମାନକୁ ନି ଛୁଆ ପିଲା ହେସି, ହାଇ ଖାଇ ଜାନିଛେ ଯେତେ। ମାରିଦେଲା ଗୋ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଁଟେ ନାଇଁ, ଦାନା ଧରା ନାଇଁ ଦିଏ। ଯାହା ବି କମାବୁ ଭୁର୍ ଭୁର୍, ଭୁର୍ ଭୁର୍, ଭୁର୍ ଭୁର୍ ଉଡ଼ି ଯିବା। କେନ୍ତାରେ ନାଇଁ ରହେବା, ରାତ କ 3000-3000 ଟଙ୍କା ବୋଲୁଥିବୁ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନାଇଁ ହେଲା ଦ୍ରବ ଜୁଟସି, ଆକାଶ ସୁତରା ଛିଡ଼ସି, ହେନ ଟାହନେ ଥିଦେଲେ ଟପ୍, ହେନ ଟାହନେ ଥିଦେଲେ ଟପ୍, ହେନ ଟାହନେ ଥିଦେଲେ ଟପ୍। ଆଗ ଯିବେ କାଶୀ ବେଟି ଆନ ଘା। ହାତେ ଦେଖି ବେଟି ଆନ। ଆନ, ଆନ ବହୁ ଟିକେ ଟେକି ଆନ। ଏ କାରମୁହାଁ। କାଣା ନଉଛୁ ଇଟା? କେନ୍ତା ଠିକ୍ ହେଇଛେ ମୋର? ଇଟା ମୋର ମକର। ଦେଖୁଁ। ଥୁ ତ ଦେଖମି। ଥୁଇଲୁ? ଇଟା ମୋର ମକର ଇଟା। କାର ମୁହାଁ ଥ ତ। ଇଟା ତ ସେ ଭୁଲା ଘର ତୁନ ପାତଲି କେ ଉଠେଇଛୁ ତୁଇ। ତତେ ପାତଲି ଚୋର ନାଇଁ ବଲନ୍। କାଣା କେ ଦେଖିକିରି ନେଲୁ ଇଟା? ଓ ବିଲଉଜ କଲର କେ। ହେ ବିଲଉଜ କଲର କେ ଦେଖବୁ କେ ଥୁତନା କେ ଦେଖବୁ? କେତେବେଲେ ଦେଖନା ରେ ମାଇକିନା? ଛି, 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 ଛି। ଯା ଥୁଇ ଦେବୁ ଯା। ଏ ମକର, ଚାଲ ଯିମା ଚାଲ। ନାଇଁ ହେଇପାରେ ଲୋ। କାଁ ହେଲା ଯେ? କାଁ ହେଲା ଯେ? ହଏ। ସତେ ହେ ପିଲା ମୋର ଭଞ୍ଜା ଲାଗବେ ଆର୍ କେନ୍ତା କରି ଯିମି କହ ତ? ମରି ଯିମି ବୋଲତା ସେ ପିଲା ଯେ। ମରି ଗଲେ ମରି ଯାଉନ ପଛେ। ନାଇଁ ଯାଉଁ ଆମେ। ଏ ବିଷ ମହରା ଖାଇମି ଆର୍ ରାଧା ଲାଗି ମରମି ବୋଲତା କହୁଥା। ବିଷ ମହରା ଖାଇଲେ ଟୁଣା ମଲା ବେଲେ ଦୁବଲା ଦୁବଲା କେଙ୍ଗଲିଆ ପେପର ବାହାରସି ଆର୍ ମରସୁଁ ଜାନଛ କି? ଗାଡ଼ି ଥି ଜମ୍ପ ହେଇକିରି ମରମି ବୋଲତା। ଗାଡ଼ି ଥି ଜମ୍ପ ହେଲେ ଦୁଇ ଚାର ହାତ ଲମି ପଡ଼ସନ୍ ଯଦି ପିଛେ ଦେଲେ। ଯେନ୍ତା ସେନ୍ତା କରି ହେନା ମରମି ବୋଲତା। କୋ ମର ଜାନ ଜାନ ଖାଇ ଖାଇ। ନାକେ ଭଞ୍ଜା ଭଞ୍ଜା ବସି ଗୋ ମାଷ୍ଟର ଟିକେ ବି ଲୁଭ ନାଇଁ। ଆ ଦେ ହେନ୍ତା ହେଲେ ଧର। କିଏ ଦେଇଛେ? ଇଟା ବାବୁ ଦେଇଛେ। କେନର ବାବୁ? ଧର ନ ପହିଲା। କେନର ବାବୁ କହ ତ? ଇଟା ଆମର ହେ ଟିଟଲାଗଡ଼ର ଥାନା ବାବୁ। ଥାନା ବାବୁ କେନ୍ତା କରି ଦେଇଛନ୍ କହ ତ? କଣ ବାବୁ ରେ? ଥାନା ବାବୁ ବଇଲି। ଥାନା ବାବୁ ବୋଲି ଆଇଛେ, ଗୋପାପୁରର ବାବୁ ବଲ। କାଁ ବାବୁ ବଲମି? ଗୋପାପୁରର ବାବୁ ବଲ। କାଁ ସେ ବଲମି? ଇ ଗୋପାପୁରର ବାବୁ। ଯେ କାଣା ଲେଖା ହେଇଛେ ଲୋ? କେ ଜାନେ କାଣା ଯେ ପର୍ସନାଲ ମ୍ୟାଟର, ଏକଲା ପଢ଼ବ। ସତେ କାଁ? ଆଗ ଚାଲ ଯିମା ଚାଲ। କଥା ମାସି ରେ ଏନ୍ତା ଘଇତା କରବୁ। ଆଗୋ, ଚାଲ ବଇରି ଯେ ଖସ୍ ଖସ୍ ଯାଉଛୁ। ବାଟା ଘାଟେ କେନେ ପିଇମି ଖାଇମି ବଇଲୁ, ଗାଡ଼ସୁଆକେ ଧରିକିରି କୁଟମି ନ। ହଏ, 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 ଗୋ, ତୋତେ ଦେଖମି କି ଛୁଆକେ ଦେଖମି? ଇନେ ଥା, ମୁଇଁ ଦେଖସି, ଏ ବକର ପଢ଼। କାଁ ବୋଇଲ? ପଢ଼ ବଇଲି। ପଢ଼ ବୋଇଲେ ଯେ କେନେ ପଢ଼ମି ଲୋ? ଆଗୋ କାଁ ବୋଲମି? ପଢ଼ ବଇଲି। ଓ, ପଢ଼, ପଢ଼। ଏ, ଜଲଦି ଜଲଦି ପଢ଼ ପରା। ଜଲଦି ଜଲଦି ପଢ଼ମି? ହଁ, ଠିକ୍ ଅଛେ। ହେଲେ କାହାକେ କହେବ ନାଇଁ, ଦୂତୀ ଏନ୍ତା କାମ କରୁଛେ, ଟଙ୍କା କମଉଛେ ବୋଲିକରି। କାଁ ବୋଲବି ଯେ? ଏ ବରା ବାଲା, କାଁ ହଉଛେ ରେ? କାଁ ବୋଲବି ଲୋ? ଏ ଦୂତୀ ହେଡ଼କି ଗଡ଼ି ବୁଇଛେ, ଦୁଃଖ କରିଗଲା ଛୁଆ ମାନ କମାତା, ତାର ଘର ସଂସାର ଅଛେ, ତାର କୁଟୁମ ବାଟୁମ ଅଛନ୍, ତାର ଛୁଆ ପିଲା ଅଛନ୍, ତାର ନାତି ଘତା ଅଛନ୍ ବୋଲେ। ଆଇଁ, ଆଇଁ, ଆଇଁ। ନାତି ନାତେନ ଦେଖିନି ନ ବଇଲି। ନାତି ନାତେନ ଦେଖିନି ନ ବଇନି ରେ। ଏ ପଢ଼। ପଢ଼। ପଢ଼ମି ତ? ହେନ୍ତା କାଁ? ଠିକ୍ ଅଛେ, ପଢ଼ୁଛେଁ। ଆରେ ଭାଇ ଖାଇ, ଇଟା ନାଇଁ ନା କଥା ମାନେ ଲେଖା ହେଇଛେ। ମୋର୍ ମନ୍ କେନ୍ତାଟା ଭଲ୍ ନାଇଁ ଲାଗେ। ମୋର୍ ଯେ ଭାଇ ଖାଇ, ନାଇଁ କହନ। କାହାରେ ଚିଲ୍ଲାଲା? ଆଗ, ଏ ଦିନ ଥରବା। କାହାରେ ଚିରି ଦେଲ ଇଟା? ନାଇଁ ଚିନ୍ମି କାଁ ଏନ୍ତା କଥା ମାନେ ଲେଖଲେ ଇଟା। କାଁ ବୋଲି ଲେଖା ହେଇଛେ? କାଁ? କିଛି ନାଇଁ ହେଇ, କାଁ ହେଲେ ଚିଲ୍ଲ ବୋଲଛେ? କାଁ ବୋଲି ଲେଖା ହେଇଛେ? ହଏ, ଚିରି ଦେଲା। ହେ ପିଲା ମାନ୍ୟରେ ମତେ ମାଇ ବୋଲସନ୍। ହଁ। ଆର୍ କାଣା ଲେଖିଛନ୍ ଜାନିଛ? କାଣା ଲେଖିଛନ୍? ମାଇ ଗୋ, ମୁଇଁ ତମକୁ ଭଲ୍ ପାଉଛେଁ। ଆର୍ I love you ବୋଲି ଲେଖିଛନ୍ ଜାନିଛ, ଏନ୍ତା କରିକି ଲେଖସନ୍ କି? I love you ବୋଲିଛ। ହେଟା ତ ଚୁନୁର ଥିଲା ଅନ୍ଧାର ରାତ, ତୁମେ ବି ଆରେ ପଟେ ଲେଖି ଦେଇଥିତ। ଭଞ୍ଜା ଗୋ, ନାଗ ଭଞ୍ଜା, ହେବା ଭଞ୍ଜା, ସେମ୍ ଟୁ ବୋଲି ଲେଖି ଦେଇଥିତ। ଆଇ କାଇ ଯେତେ ଜାଣିଛନ୍, ଏ ମୋର୍ ବିଟପି ଲୋ, ଆର୍ କାହୁଁ ମୋର୍ କେବେ ଭଣଜା। ସତେ ଲୋ ମକର, ଏ ମୋର୍ କପଟି ରେ, ଆର୍ କାହୁଁ ମୋର୍ କେବେ ଭଣଜା। କି ମୋର୍ ମଙ୍ଗଳ ସୂତ୍ର ଶଙ୍ଖାକୁ କାହିଁକି ଦେଉଛୁ ଲଜ୍ଜା? କି ମୋର୍ ମଙ୍ଗଳ ସୂତ୍ର ଶଙ୍ଖାକୁ କାହିଁକି ଦେଉଛୁ ଲଜ୍ଜା? ଏ ମୋର୍ ବିଟପି ରେ, ଆର୍ କାନକୁ ମୋର୍ କେବେ ଭଣଜା। ଏ ମୋର୍ କପଟି ରେ, ଆର୍ କାନକୁ ମୋର୍ କେବେ ଭଣଜା। ହେଲେ ଗୁଟେ କଥା କାଣା ହେଇଛେ ଜାନିଛ ମକର? ଆର୍ ସତେ ତା ବଳେ ସାବିତ୍ରୀ। ସେ ତ ସଂସାରେ ରଚିଲେ କୀର୍ତ୍ତି ମା, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସତେ ତା ବଳେ ସାବିତ୍ରୀ ମା। ସେ ତ ସଂସାରେ ରଚିଲେ କୀର୍ତ୍ତି ଲୋ, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସୁମନ ସଦନେ ନିଜ ପତି କରିଥିଲେ ରକ୍ଷା। ଏ ମୋର୍ ବିଟପି ରେ, ମୋର୍ କପଟି ରେ, ମୋର୍ ଲମ୍ପଟି ରେ, କାନ୍ଦୁ ମୋର୍ କେବେ ଭଣଜା। ଏ ମୋର୍ ବିଟପି ରେ, ଆର୍ କାନ୍ଦୁ ମୋର୍ କେବେ ଭଣଜା। ହେନ୍ତା ନାଇଁ ସେ ମକର, ଗୁଟେ କଥା କାଣା ଜାନିଛ? କାଏଁ ନା? ତାଙ୍କର ସତୀତ୍ୱପଣ ଥିଲା ବୋଲିକରି ସେଇ ସତୀ ସାବିତ୍ରୀ ତାଙ୍କର ସ୍ୱାମୀଙ୍କୁ ରକ୍ଷା କରିପାରିଥିଲେ। ହେଲେ ଯଦି ସତୀତ୍ୱପଣ ନଷ୍ଟ ହେବା ବୋଇଲେ କାଣା ହେସି ଜାନିଛ? କାଣା ହେସି? ଆର୍ ସତୀ ତ କହିଲେ ନଷ୍ଟ। ସାତ ଜନ୍ମ ବିଧବାର କଷ୍ଟ, ସାତ ଜନ୍ମ ବିଧବାର କଷ୍ଟ। ଆର୍ ସତୀ ତ କହିଲେ ନଷ୍ଟ। ସାତ ଜନ୍ମ ବିଧବାର କଷ୍ଟ, ସାତ ଜନ୍ମ ବିଧବାର କଷ୍ଟ। ଆର୍ ଭୋଗିବ ନରକ ବାସ ଶାସ୍ତ୍ରରେ କହିଛି ଲେଖ। ଆର୍ ଭୋଗିବ ନରକ ବାସ ଶାସ୍ତ୍ରରେ କହିଛି ଲେଖା। ଏ ମୋର୍ ବିଟପି ରେ, ମୋର୍ କପଟି ରେ, ମୋର୍ ଲମ୍ପଟି ରେ, ଆର୍ କାନ୍ଦୁ ମୋର୍ କେବେ ଭଣଜା। ଆର୍ କାଣା ବଚିଥିତୁ ଏଛେନ୍, ଲାଇନ୍ ଖୁଟାରେ ଠୁକି ହେଇଥିଲୁ ନ। ଦି ପଇସା ରଖବା, ଘର ସଂସାର କରବା ବଇନି, ଆର୍ ପଦେ କହିଦିନି ଯେ ଟିଭିରେ ଯେ ଠିଆ ହଉଛି। କେନ୍ତା ହେବା? ଆର୍ ଗୁଟେ କଥା କାଣା ଜାନିଛ? କାଏଁ ନା? କଥାରେ ଅଛେ ମକର, ପତି ଗୁରୁ ପତି ପରମ ବାନ୍ଧବ ପତି ସେବା ନାରୀ ଧର୍ମ। ବଏଲେ? ପତି ଗତି ମୁକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବୁ କର୍ମ। କାଣା? କାଣା ସେଟା ଜାନିଛ? ଖାଲି 18 ଥର ମନ୍ଦିର ଗଲେ କିଛି ଲାଭ ନାଇଁ ସେ। ନିଜର ସ୍ୱାମୀଙ୍କୁ ଯଦି ନବଧା ଭକ୍ତିରେ ସେବା କରବ ବୋଇଲେ, ସେନୁ ନ ପୁଣ୍ୟ ମିଲସି। ଆର୍ କିଛି ପୁଣ୍ୟ ନାଇଁ ମିଲେ ନା ହେଲେ ଅଲଗା ନିକେ ଗଲେ, ଜାନିଛ କି ନି? କହ ତ କେନ୍ତା କରି ଯେ? କେନ୍ତା କରି? ହଁ। ସେଥିଲାଗି କହୁଛେ। ହଁ। ଆର୍ ପତି ସେବା ନାରୀ ଧର୍ମ। ଅନ୍ୟ ପୁରୁଷ ନ ଦିଅ ମନ ମା, ଅନ୍ୟ ପୁରୁଷ ନ ଦିଅ ମନ। ଆର୍ ପତି ସେବା ପତ୍ନୀ ଧର୍ମ। ଅନ୍ୟ ପୁରୁଷ ନ ଦିଅ ମନ, ଅନ୍ୟ ପୁରୁଷ ନ ଦିଅ ମନ। ତାକେ ବନାରେ ଜନ୍ମ ଉଠେ ସନର ଶିକା। ତାକେ ବନାରେ ଜନ୍ମ ଉଠେ ସନର ଶିକ୍ଷା। ଏ ମୋର୍ ବିଟପିରେ, ଆର୍ କାନ୍ଦବୁ ମୋର୍ କେବେ ଭଣଜା। ଏ ମୋର୍ କପଟିରେ, ଆର୍ କାନ୍ଦବୁ ମୋର୍ କେବେ ଭଣଜା। ଚେର ତ। ଫିରି ଯିବ କି ନି? ନାଇଁ ଯା। କାଁ କଲା ନାଇଁ ଯ? ନାଇଁ ଯା, ନେଲେ ଯେ। ଟୋଟାଲ ନାଇଁ ଯ, ଏତେ ଭୁରତାଲା ପରେ ବି ନାଇଁ ଯ। ନାଇଁ ଯା। ସତେ ନାଇଁ ଯ। ବିଲକୁଲ ନାଇଁ ଯା। କାଇଁ, କାଇଁ, ଟଣ୍ଟି ଚିପି ମାରି ଦିମି। ରସି କାଟଲୁ କାଁ? ରେଡି ଲାଗିଛେ। ଚାଲ୍ ପଲାମା ଚାଲ୍। ମା ଗୋ, ଜୀବନ ବଞ୍ଚାବାରଟା ବଡ଼ ରେ ବୁଆ। ଲୁକର୍ ମୁନୁଷ୍ ମାନେ ଅଛନ୍ ଯେ ଧରି ଆନ୍ ବଲେ ମାରି ଆନୁଛନ୍, ମାରି ଆନ୍ ବଲେ ଧରି ଆନୁଛନ୍। କାଁ ଡଗରା ମୁନୁଷ୍ କନି ଯେ ଭଲ୍ ମନ୍ଦ କିଛି ନାଇଁ ଜାନୁଛେ କାଲ୍ ମୁଆଁ। ଯା ପଲା। ତୁଇ ଯଦି କମେଇ କୁଡ଼େଇ ପାରୁଥୁତୁ, ଆଏଁ? ମୁଇଁ ଏନ୍ତା ବେପାର ଧରବାର ପଡ଼ତା, ଇ ବଜାର କେ ବଜାର ଯାଏତି କାରେ, କାର ମୁହାଁ ଆଡ଼କି ପସରା ଧରି କରି। ମଙ୍ଗଳବାର ବଜାର। ମତେ କାଁ ବଲା ଜାନିଛୁ? ଆ ଇଆଡ଼େ ଆ କହେମି। ତୁଇ ବିଟପିଟା, ଲମ୍ପଟିଟା, ଆର୍ କାଁଟା, ଆର୍ କାଁଟା, ଆର୍ କାଁଟା। ଆଏଁ, ଆଏଁ? ଆର୍ କାଁଟା, ଆର୍ କାଁଟା ବୋଲଥିବା ନ। ମୋର୍ ଟୁନେ ହେନ୍ତା କଥାବାର୍ତ୍ତା ଆସେନି ଆର୍ ମୁଇଁ କହେନି, ପଚରେଇ ଦେଖ। କାଁ ବଲା? ତୋର୍ ଘତାକେ ସେବା ନାଇଁ କରବାର୍ ବୋଲଛେ ମତେ। ଆଏଁ? ତୋର୍ ଘତାକେ ତୁଇ ସେବା କରୁଛୁ ମା ପରା ଲମ୍ପଟି ବିଟପି ବୋଲି ମତେ ବାର ନାମ ଦାଗ ଦଉଛେ। ହେ ବଲେ ତୋର୍ ଘତାକେ ସେବା କରୁଛେ? ହଁ, ମୁଇଁ ଡେଲି କରସି। ମୋର୍ ସବୁ ସେବା କରସି। ହଁ। ହେଲେ ଗୁଟେ ସେବା ନି କରେ। କେନ୍ଟା ଗୋ? କାଣା ନାଇଁ କରେ? କେନ୍ଟା ନି କରେ କହିଦେମି। କହ ତ। ଚିପା ଚୁପିଟା ନି ଦିଏ। ଚିପା ଚୁପି ବୋଲେ କାଣା ସେଟା? ଆଏଁ? କାଣା? ଚିପା ଚୁପିଟା ନି ଦଉ। କାଣା ସେଟା? ପାଉଚ୍, ପାଉଚ୍। କାଲ୍ ମୁଆଁ ପାଉଚ୍ ପିଇବା ଲାଗି ମରୁଛେ। ଡେଲି ତିନଟା ପିଇସି ଆର୍ ଶୁଇସି। ଆଜି ନାଇଁ ପାଇଲା, ଦାଁତ ଚାବିକିରି ଅଛେ ହେତି ଲାଗି। ମା ପରା ପାଉଚ୍ ପିଉ। ଆରେ ଇ ବଲେ ତୋର୍ ଘତାକେ ସେବା କରୁଛେ? ମୋର୍ ସତୀ ସାବିତ୍ରୀ ପାର୍ବତୀ, ମୋର୍ ବୈଠା ଜାଲି, ମୋର୍ ଡିବ୍ରି ଜାଲି, ମୋର୍ ଲଣ୍ଠନ ଜାଲି, ମୋର୍ ସଲତା ଜାଲି। ଲାଇଟ୍ ଜାଲି। ଆଗୋ, ଲାଇଟ୍ ଜାଲି ନାଇଁ ବଲବୁ, ଜାଗର ଜାଲି ବଲବୁ। ଜାଗର ଲିଭି। ଆର୍ ଲାଇଟ୍ ନାଇଁ ଲିଭେ? ହେନ୍ତା କାଁ? ଲାଇଟ୍ ଖାଲି ଟିକେ ଏନ୍ତା କରିଦେବୁ। ଜଲୁଥିବା। ଇ ଦେ ଦେ ତ ଜାଗାରେ ଲାଇଟ୍ ଜାଲିକରି ତୁଇ ପୂଜା କରବୁ। କାଲ୍ ମୁହାଁ ଥତୁ ମୋର ସତୀ ତାର ମୁନୁଷ ରହେଲା ପାଖେ, ଇ ବହୁ ରହେଲା ପାଖେ। କାହାକେ ସେବା କରସ ରେ? ଏ ବହୁ, କାହାକେ ସେବା କରସ? ଛୁଏଁ, ଆମ ନିଦା ଫଟୁ ନାଇଁ ନ। ଏ, ତାକ ନିନି ତାର ଫତୁ ନାଇଁ ନ, ଫତୁକେ ସେବା କରୁଛି। ହେଁ? ଫତୁକେ ସେବା କରୁଛି। ହେଁ? ସେବା କଲେ କାଁ କରବୁ? ଇ ଛୁଆ ନାଇଁ କି ପିଲା ନାଇଁ, ଚାରଟାକେ ଦେଖଲେ, ଏଇ, ତୋର ଛୁଆ ଆଡ଼କିଟା ହେଲାନ କାଁ ରେ? ଇତାକେ ବଲୁଥିବା, ଏଇ, ତୋର ଛୁଆ ଆଡ଼କିଟା ହେଲାନ କାଁ ରେ? ବଲୁଥିବା ଆର୍ ପରର ଛୁଆକେ ଆବରି କରି ଧରୁଥିବା। କିଏ ଆବରି କରି ଧରଲା? ହେ, ତମ ନନୀ। ଆମ ନନୀ ଦିନେ ଧରଲେ ଯେ କାହିଁ ଗଲା? ହେ ଦିନୁ ତମର ଛୁଆର ଚୁନା ନାଇଁ ଛାଡ଼ବାର, ଉଠ ବସ, ଉଠ ବସ ହେଇଯାଉଛେ ଛୁଆ। ଓଏ, ଆମ ନନୀ କାଁ କଲେ ଯେ କହ ତ? ତମ ନନୀ ଟଣେଇଟା। ଖାଇ ଖାଇ ଜାଣିଛ, ଆମ ନନୀ ଟଣେଇଟା। ଏ ବୁଆ, ତମ ନନୀ ଟଣେଇଟା। ନାଇଁ ସେ ଗୋ। ହେତୁ ଲାଗି ଆମର ଘରକେ ଡେଲି ଡେଲି ବେଲବୁଡ଼ାକେ ବେଲବୁଡ଼ାକେ ଯାଉଛେ। କାଁ କରବା ଲାଗି? ଚୁଇଁବାର ଲାଗି। ଯେ ପାଖକେ ଆଉଛନ୍ କି ସୁତା ଲମଉଛନ୍? ସୁତା ସୁତି ଲମାତା ବେଲେ ମୁଟା ସୁଟା ହେତି। ପାସ୍କେ ଆସିଯାଇଛୁ। ତୁଇ କାଁ ଜାନିଛୁ ହେ ବହୁଟୁରି ଖଟି ନାଇଁ ଯିବା, ଟଣେଇ କାମ ଶିଖଲା ନ? ଆର୍ ଖଟି ଗଲା ବେଲେ ଗୁଟା ଗାଁ ଖାଇବା, ତମର ଏରିଆ ଖାଇବା ହେ ବହୁଟୁରି। ହରେ ବହୁଟୁରି, 100ଟା ଘଇତା ଗଲେ ବି ଅସତି ନାଇଁ। ଶୁଣ ଗୋ, ମାଙ୍କର ମାଝି ବୁଝା ବିରକ୍ତିଆ, ରାଖୁଲା ଅନମୁନସିଆ, ପରଦୁଷ୍ଟିଆ, ବିରକ୍ତିଆ। ତମେ ଯଦି ଅଛ ଆର୍ ତମର ମାଇକିନା ଏନ୍ତା ବୋଲଛ, ନାଇଁ ଥିଲା ବେଲେ ଆର୍ କାଣେ ନାଇଁ, କାଣେ ନାଇଁ ଥିଲା ବେଲକେ ବସି। ଆଗୋ ଦାଦା, ବୁଢ଼ା ମନୁଷଟେ ତ ଅଛୁ ଜାନୁଛୁ। ୱାନ୍, ଟୁ, ଥ୍ରୀ, ମୋର ଘଇତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ଆର୍ ମୋରଟା ଥ୍ରୀ। ଡେଲି ତିନଟା ପିସି ଗୋ, ଇଟା ତାର କୁଟା। ଆଜି 2 ଦିନ ମାଇକିନାଟେ ହେଇଥିବୁ, ନିଜର ମୁନୁଷ ଗୁଟେକେ ଆୟତ୍ତେ ନାଇଁ ରଖି ପାରୁଥିବୁ, ମାଇକିନା ଜନମ ହେଇକରି ଲାଭ କାଣା, ଲାଭ କାଣା, ଜାତି କାରେ ମରି। ଏ, ତୁଇ ମରି ମୁରା ଗଲେ ମତେ ଆର୍ କିଏ ଦେବା ରେ? କିଏ ଦେବା? ବଞ୍ଚିଥା, ବଡ଼ ଦେଉଲେ ପାନ୍ ଦେବୁ, ହାଟକେ ହାଟ କିନ୍ଦୁରୁଥିବୁ। ହାଟକେ ହାଟ। ହେଁ? ମରି ଯାତି, ଆମର ବଜରଙ୍ଗ ଦଲ ଯେନେ ଅଛନ୍, ତାହାକୁ ନିନ୍ଦା ହେବା ବସି। ହଁ, ଦଲ। ବଜରଙ୍ଗ ପାର୍ଟି ଯେନ୍, ବୀର ବଜରଙ୍ଗ ପାର୍ଟି। ମାମୁଁ, ହରେ ବହୁଟୁରି, ନିଜକେ ଦେଖ, ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛେ। ଆର୍ ସଂସାରକେ ଦେଖିକରି ଚଲଲୁ ଆଜିକାଲି ଦୁନିଆରେ। ପଟେ ପଟେ ରୁଟୁ ରାଟୁ, ପଟେ ପଟେ ରୁଟୁ ରାଟୁ, ଭୁକେ ମରବୁ, ତା କପଡ଼ା ପେଟ ଦେଇକରି ଶୋଇବୁ। ଯେନା ନାଖି ମାରୁଛେ, କେନ ବହୁଟୁରି ଶୋଇବା ଗୋଇ ତାର ପାଖେ। ମୁଇଁ ଆଖି ଝୁମରା ନାଇଁ ମୋର ପରା ଗୋ ସାରା ରାତ ଗୁଟା। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଆରେ ବହୁଟୁରି। ଇ ତୋର ଗୁଣ ଜାନିକରି ନୁଣ ଲଗଉଛେ ହେ ମୋର ଗୁସିଆ। ହେଁ? ନାହେଲେ ଗୁଟେ ବର୍ଷ ଖଟି ଯାଇଥିନୁ ଗୋ ଦଦା। ଦେଖୁନ୍, ଦେଖୁନ୍, ମତେ ଦୁଇଟା ହେଲେନ ଛୁଆ ପିଲା। ଇ ମା ପର, ଇ ବହୁଟୁରିକେ ଛୁଆ ପିଲା ନାଇଁ ହେତେ? ଦୁଇଟା ହେଇକରି ନା, ତିନ୍ ନମ୍ବର ଟା ଲୁଣି। ଆଗେ! ହେ କଥା ନି କହେବୁ, ପର୍ସନାଲ ମ୍ୟାଟର ପବ୍ଲିକ ରେ। ତାକୁ ନିନି ଟଣେଇଟା। ଟଣେଇଟା। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ନା ଗୋ ମାମୁଁ। କେନ୍ତା କର୍ମା ବସ? ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍। ହେ ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ବହୁ। ବହୁ ବୋଲୁଛେ। ବହୁ ବୋଲମି। ହେଁ? ବହୁ ନାଇଁ ବୋଲବୁ। ହେଟା ସପା କୁଟା ହଉଛୁ। ଇ ସପା। ହେନ୍ତା ନାଇଁ ମାମୁଁ ଗା, ଏ ଯେତେ ପତି କଲା ନାରୀ ନାଇଁ ଅସତୀ। ଏ ଯେତେ ପତି କଲା ନାରୀ ନାଇଁ ଅସତୀ। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ ଶୁନ୍, ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ଏ ଯେତେ ପତି କଲା ନାରୀ ନାଇଁ ଅସତୀ। ଏ ଯେତେ ପତି କଲା ନାରୀ ନାଇଁ ଅସତୀ ଲୋ ଶୁନ୍, ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ଇଏ ମାଗୋ, ଇଏ ମାଗୋ। ହେଟା ନ କେଚେଡ଼େଇ ଦେସି। ତୋର ମା ବୁଆକେ ଜୁହାର ବୁଆ। ଡେଣା ଦେଖଲେ କାଁ କରବୁ, ମାଝିର କମାନିରେ ଚଲୁଛୁ। ନା ଗୋ। ହେ ବଡ଼ିଟା ଖାଲି ଦେଖଉଛି। ମକରା ଲୋ, ଏଡ଼େ ବଡ଼ ସଂସାର ମଧ୍ୟରେ କେନ୍ତା କେନ୍ତା ଲୁକ୍ କେନ୍ତା କେନ୍ତା କାମ କରଛନ୍, ଅଚିନ୍ତା ଚଲୁଛନ୍। ଆର୍ ଇ ମା ପର ଟେରିକେ ନାଇଁ ରୁଚଉଛେ। ତୁଇ ନି କହେବୁ ଗୋ, ତୋର କଥା ବେଲେ ଟର୍ କରଛେ। ମାମୁଁ ଗାଁ ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବର ଗୁଟେ ପତି ଲୋ, ଦିନେ କେ ବର ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବର ଗୁଟେ ପତି ଲୋ, ଦିନେ କେ ବର ଗୁଟେ ପତି। ସେ ମକରା ଲୋ, ସେ ଦିନେ କେ ଯେନ୍ ଗୁଟେ ପତି ଯେନ୍ ବରୁଛନ୍, ସେ ତାକର୍ ନାଁ କାଣା ଯେ, ସେଟା କିଏ ଯେ କହବ ତ କହବ, ନହେଲେ ଟଟି ଚିପି ଖାଇ ଖାଇ। ଦିନକ ଗୁଟେ, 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 କିଏ ଯେ ସେଟା କହବ? ମୋର୍ ବି ମନ ଅଛେ ଯେ କାଁ କରବୁ, ଜୁଟଲେ ତ। ତାର୍ ନାଁ କାଣା ଜାନିଛୁ? କାଁ? ତାର୍ ନାମ ନର୍ମଦା ଲୋ, ରାମାୟଣର କଥା। ରାମାୟଣ ପଢ଼ସ, ପୁରାଣ ପୁସ୍ତକ ପଢ଼ସ? ସବୁ ପଢ଼ିଛୁ। ଏମାନେ କେନେ ଜାନବେ ରାମାୟଣ ପଢ଼ି? ଆଏଁ? ଏମାନେ ତ ସେ ଗୁରୁବାରଟା ଖାଲି ଜାନିଛନ୍। ଚୈତ ମାସେ, ଏଇ ଚୈତ ମାସେ ବସି। ମଗଶିର। ମଗଶିର ମାସେ। ଇତାର ନାମ ନର୍ମଦା ଲୋ, ରାମାୟଣର କଥା। ଆର୍ 100 ପତି ବରି ସେ ହେଲା ସତୀ। ଆର୍ 100 ପତି ବରି ସେ ହେଲା ସତୀ। ଆର୍ 100 ପତି ବରି ସେ ହେଲା ସତୀ ଲୋ। ସତୀ ଅସତୀ କାହାକେ କୁହାଯାଏସି ଜାନିଛ? କାହାକେ? ମାମୁଁ ଗେ, ତୋର ମନଟା କେନ୍ ଆଡ଼େ ଥିସି ରେ ଗାଲ ମୁହାଁ ଥ ତ? ଆଁ? କାଣା କେ ସତୀ ଅସତୀ କହେସନ୍ ଜାନିଛ? କାଁ? ମାମୁଁ, କାଁଥି ଲାଗି ଜାନିଛୁ? ଇ ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଇ ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଆର୍ ଯେବେ ମରମି ଟି, ଇଟା ଠିକ୍ ଜାନିଥା, ତୋର୍ ଲାଗି ମରମି। ମୋର୍ ଲାଗି? ମୋର୍ ଲାଗି ମୁଇଁ କାଁ କଲି? ତୁଇ ବଞ୍ଚିଥା, ଭୋଟ ଦେବୁ ବେଲେ ପାଏନ୍ ଦେବୁ। ଆଗୋ ସତ୍ୟ ଯେ ଭାଷାଇଲେ ସେ ସତୀ ବୋଲାଇ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଉଗ୍ର କଥା ଶୁନି ଛାତି ହେସି କରତି ଲୋ ଶୁନ। ରାଧେ ଶୁନ, ବହୁ ଶୁନ ପୁରାଣ ନୀତି। ଏଇ, ପିଲାକେ ବାନୁଛ, ଚାଲ ଦେଖବ କଁସି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, କିଛି, କିଛି ଖାଇଲେ ଡର ଖାଇବୁ। ହଏ, କୁଚି କୁଚି ଖାଇଲେ ଟଣ୍ଟି ନି ଅଛେ। ମା ଗୋ, ମରବା କି ଯିବା। ଆର୍ ଚାଲ ଯିମା ମକର, ପିଲାର ଅସୁବିଧା କିଛି ନି, ହେଡ଼୍ କି ସୁନ୍ଦର ପିଲାଟେ ମରି ହଜି ଯିବା ନା ଗୋ ମାମୁଁ। ପିଲା, ଚାଲ ଧନ ସମ୍ପତ୍ତି କେତେ କେତେ ଅଛେ, ପିଲାର ଘରକେ ଗଲା ବେଲେ ହାଗିଥିବା ଖାଉଥିବା, ହାଗିଥିବା ଖାଉଥିବା, ଲାଟ୍ରିନ୍ ବାଥରୁମ୍ ସୁବିଧା ଅଛେ, ଘରୁ ଭଟ୍ଟାକେ ନି ବାହାର। କେନ୍ତା କଥା ମାନେ କହୁଛନ୍ ଦେଖ ତ। ମୁଇଁ ସତ୍ କହେସି ମା। ଏ, ସତ୍ କହେସି ମୋର୍ ମାଇକିନା, ମୋର୍ ମାଇକିନା ସତ୍ କହେସି। ବଏଲେ? ତମକୁ ଘରୁ ଭଟାକେ ବାହାର କରେନି। କାଁ ଯେ ମୁଇଁ କରବି ତେ? କାମ ଧାମ ବି କରେନି ଯେ, କାଁ କରମି ବୋଲଛ? ହଁ। ହଗିଦେବ, ଖାଇଦେବ, ଖାଇଦେବ, ହଗିଦେବ, ହଗିଦେବ, ଖାଇଦେବ, ଖାଇଦେବ, ହଗିଦେବ, ହଗିଦେବ, ଖାଇଦେବ। ନାଇଁ କହନ ପଡ଼ା ତ ମରି ଯାଉଛ। ଏ, ଚାଲ ଯିମା, ଚାଲ। ନାଇଁ ହେଇପାରେ, ଆର୍ ସେ ବାବୁ ଘରକୁ ଯ କହିଦେବ ଯ ତମର ମାଇ ପରେ ନାଇଁ ଆସିପାରନ ଗୋ ବାବୁ, ଆର୍ ତମେ ପୁଣି ନିଜେ ବଲବ। ଏ ମା। ହେତି ଲାଗି କହେସନ୍, ତୁଇ କୁଆ ଚତୁର ହେଲେ କାଣା ଖାଏସି ଜାନିଛୁ କି ନି? ତୁଇ ବି ଖାଇବୁ ଦିନଟେ, ମୁଇଁ ଜାନ୍ନି ନ, ତୁଇ ଯିବୁ। ଆ ଦେଖ ତ କହୁ, ନାଇଁ କରେ ଯେ କାଁ ହେଲା? ହଁ। କହି ପଠାଲେ ଦେଖ। କହି ପଠାଲେ? ହେତି ଲାଗି ଆଜିକାଲି ଦୁନିଆରେ ଯେକୌଣସି କାମ କରବୁ, ନିରାଶ ନାଇଁ ହେବୁ। ଆଜ୍ ନାଇଁ ହେଲେ କାଜ୍ ହେବା। ହଁ, ହଁ, ହଁ। କହି ପଠାଲେ ଦେଖ, କାଲ୍ କେବକେ ଆଇବେ, ଆଜ୍ କି କାଲ୍ କାଁ? ଆଜି ଆସବେ ଲୋ। ହେଲେ ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲେଇଛ ନା ଗୋ। ହଁ। ଆଜ୍ ନାଇଁ ହେଲେ କାଲ୍ ପସ୍ତାବ, ଦୁତିର କଥା ମନେ ହେତାବ। ହେତି ଲାଗି କହିଲି, ଆର୍ ଯ କହିଦେବ ଯେ। ମାମୁ, ନାଇଁ ପତକେ ବ୍ରହ୍ମା ସରି ନାଇଁ। ଆମେ ବୁଝାଲେ ଆର୍ କେନେ ବୁଝବେ? ଚାଲ୍ ପରା ମା। ଚାଲ୍ ଯିମା ଚେନ୍। ଆଲୋ ଦୁତିକା ବଇଲେ ଯାଉଛି ମୁଇଁ। ମୋର୍ ବଲ ସଜନୀ ମାନିଲ ନାଇଁ।